Presenting Rahul Kumar on stage. Hello, hello, hello. ସମସ୍ତଙ୍କୁ ନୂଆଖାଇ ଜୁହାର। ଯେତେ ବଡ଼ ଲୋକ ଅଛନ୍ ଆର୍ ସାନ ଲୋକକେ ମୋର ଆଶୀର୍ବାଦ। ଭଲ୍ ଲାଗୁଛେ କି ନାଇଁ? ଆମର ଶରଧାପାଲିରେ ଯଦି ଗୁଟେ ପ୍ରୋଗ୍ରାମ ହଉଛେ, ଭଲ୍ ଲାଗୁଛେ ତ? କେତେ ଲୋକକେ ଭଲ୍ ଲାଗୁଛେ, ସେଟା ଟିକେ ଦେଖମା। ଇଆଡ଼େ କେତେ ଲୋକ ଜୋଶରେ ଅଛେ, ଟିକେ ରାବା ହେବାର କଥା। ରାବା ହେବା ତ? ଜୟ ଶରଧାପାଲି କି! କମି ଯାଉଛେ। ଜୟ ଶରଧାପାଲି କି! ଇଆଡ଼େ ମା ମାନେ ଅଛନ୍, ମା ମାନକେ ଟିକେ ପଚରେଇ ଦେମା। ଭଲ୍ ଲାଗୁଛେ ତ ମା ମାନେ? ଭଲ୍ ଲାଗୁଛେ କି ନାଇଁ? ହେଥିର୍ ଲାଗି ତମର ହୁଲାହୁଲିଟା ଦରକାର ଯେ ଆମେ ଜାନମୁ ଯେ ଆକ୍ଚୁଆଲି ଭଲ୍ ଲାଗୁଛେ ବୋଲିକିରି। ହଁ କି ନାଇଁ? ତମର ହୁଲାହୁଲିଟା। ତ ଯିମା। ଆମେ ଯାହାର ଲାଗି ଆକ୍ଚୁଆଲି ପ୍ରୋଗ୍ରାମ କରୁଛୁ ଆର୍ ଯାହାର ଲାଗି ଏଠାନେ ଠିଆ ହେଇଛୁ, ସେ ଗୀତ ଗାଏମା। ଆମେ ଆକ୍ଚୁଆଲି ନୂଆଖାଇ ଲାଗି ତ ପ୍ରୋଗ୍ରାମ କରୁଛୁ, ନୂଆଖାଇ ଗୀତ ଗାଏମା କି ନାଇଁ? ହେଁ? ସମସ୍ତେ ଜୋଶରେ ଏଖନ ଟିକେ ରଡ଼ବାର କଥା। ସିଟି ମାରଲେ ହିଁ ମତେ ଭଲ୍ ଲାଗ୍ସି। ସିଟି ମାରବାର କଥା। ଆରେ ନୂଆଖାଇ, ନୂଆଖାଇ, ପଶ୍ଚିମ ଓଡ଼ିଶାର ଭାଇ ହୋ। ଆରେ ନୂଆଖାଇ, ନୂଆଖାଇ, ଆରେ ପଶ୍ଚିମ ଓଡ଼ିଶାର ଭାଇ ହୋ। ଆରେ ବଡ଼ ତିହାର, ଆରେ ବଡ଼ ତିହାର ସବୁଠାନୁ ଲାଗୁଛେ। କା ମଧୁର? ଖଣ ମଧୁର ବୋଲବ। କା ବୋଲବ? ଆରେ ବଡ଼ ତିହାର ସବୁଠାନୁ ଲାଗୁଛେ। ଆରେ ବଡ଼ ତିହାର ସବୁଠାନୁ ଲାଗୁଛେ। ତ ଯିମା। ହେ ନୂଆଖାଇ, ନୂଆଖାଇ, ପଶ୍ଚିମ ଓଡ଼ିଶାର ଭାଇ ହୋ। ନୂଆଖାଇ, ନୂଆଖାଇ, ଇ ଶରଧାପାଲିର ଭାଇ ହୋ। ବଡ଼ ତିହାର, ବଡ଼ ତିହାର ସବୁଠାନୁ ଲାଗୁଛେ ଖଣ ମଧୁର। ବଡ଼ ତିହାର ସବୁଠାନୁ ଲାଗୁଛେ ଖଣ ମଧୁର। ଭଲ୍ ଲାଗଲା? ଲାଗଲା କି ନାଇଁ? ଯେହେତୁ ଆମର ଶରଧାବାଲିରେ ନୂଆଖାଇ ପ୍ରୋଗ୍ରାମ ହଉଛେ, ନୂଆଖାଇର ଗୀତ ନାଇଁ ଗାଇଲେ ଭଲ୍ ନାଇଁ ଲାଗେ ବୋଲିକରି ବାଧ୍ୟ ହେଇକି ଟିକେ ଗାଇଲି। ତ ଆମେ ଆମର ପରୀ ମାନକେ ଟିକେ ଦେଖମା, ଡାକମା ତ? କେନ୍ କେନ୍ ନୁ ଆଇଛନ୍ ଯେ ଟିକେ ଜାନମା କି ନି? ସମସ୍ତେ ନାଇଁ ଜାନ କେ? କେନ୍ କେନ୍ ନୁ ଆଇଛନ୍ ଯେ ଟିକେ ଜାନମା ନା, ହେଥିର୍ ଲାଗି। ଚାରିଟା।